ଯେନ୍ତି କି ଆମେ ଗୁଟେ ସିରିଜ୍ ଷ୍ଟାର୍ଟ କରିଥିନା ଇଂଲିଶ କେନ୍ତି କରି ଶିଖ୍ମା ସେଥିର୍ କାଜି, ଆଉ ସେ ସିରିଜ୍‌ର ନାଁ ଦିଆଯାଇଥିଲା How to Start Learning English from Zero। ତ ସେନ ପାଖାପାଖି 24ଟା ନା 25ଟା କ୍ଲାସ୍ ଗଲାନେ, ଆମେ ଅନେକ ଜିନିଷ୍ ସେନେ ପଢିଥିନା। ସେ ଭିତରୁ ଲାଷ୍ଟ ଆମେ କାଣା ଷ୍ଟାର୍ଟ କରିଥିନା କି ବା ଲାଷ୍ଟ ଆମେ କେନ୍ଟା କଣ୍ଟିନ୍ୟୁ ଥିଲା ଆମରଟା? ଟେନ୍ସ। ତ ଆମେ ଟେନ୍ସ ପଢିଥିନା, ପ୍ରେଜେଣ୍ଟ ପଢିଥିନା, ତାପରେ ପାଷ୍ଟ ପଢିଥିନା, ଫ୍ୟୁଚର ଷ୍ଟ୍ରକ୍ଚର, ତାର ପୁଣି ଚାର୍ ଚାରଟା ଫର୍ମ ଥିସି, କେନ୍ତି କରି ୟୁଜ୍ କରସନ୍, ତାର ୟୁଜ୍, ତାର ଷ୍ଟ୍ରକ୍ଚର ମାନେ ପ୍ରେଜେଣ୍ଟର ଆମେ ସରେଇଥିନା। ପାଷ୍ଟର ବି ଆମେ ଦେଖିଥିନା, ପାଷ୍ଟ ସିମ୍ପଲ କେନ୍ତି କରି ୟୁଜ୍ ହେସି, ତାର ଷ୍ଟ୍ରକ୍ଚର କାଣା ସବୁ ଦେଖିଥିନା। ତ ଆଜି ଆମେ ଗୋଟେ ଦେଖମା ପାଷ୍ଟର ଆଉ ଗୋଟେ ଷ୍ଟ୍ରକ୍ଚର, ପାଷ୍ଟର ଆଉ ଗୋଟେ ଷ୍ଟ୍ରକ୍ଚର ଦେଖମା, ଯେନ୍ଟା କି ପାଷ୍ଟ ପ୍ରୋଗ୍ରେସିଭ। କାଣା ସେଟା? Past progressive, past progressive. ତ ମୁଇଁ ତମକେ ଆଗରୁ କହିଥିନି, ଯେନ୍ ଆମର୍ ପ୍ରେଜେଣ୍ଟ ହଉ କିମ୍ବା ମାନେ ପାଷ୍ଟ ହଉ କିମ୍ବା ଫ୍ୟୁଚର ହଉ, ତାର ଚାର୍ ଚାରଟା ଯେନ୍ ସବଟେନ୍ସ ଥିସି ବା ଫର୍ମ ଥିସି, ଯେନ୍ତି କି ଆମେ ଗୋଟେ ସିମ୍ପଲ ଫର୍ମ ବୋଲି କହିସୁଁ, ଆଉ ଗୋଟେ ପ୍ରୋଗ୍ରେସିଭ ଫର୍ମ, ଆଉ ଗୋଟେ ପରଫେକ୍ଟ, ଆଉ ଗୋଟେ ପରଫେକ୍ଟ ପ୍ରୋଗ୍ରେସିଭ। ଏନ୍ତି ଭଳି ଆମେ ପାଷ୍ଟ ସିମ୍ପଲର ଦେଖିଥିନା ଆମେ ଯେ ଯେନ୍ ଯେନ୍ କାମ ସିମ୍ପଲି ପାଷ୍ଟ ନେ ଗୋଟେ ଟାଇମ୍ ନେ ଘଟି କରି ସରିଗଲା, ତାର ତ ଜିନିଷ ଘଟଣାଟା ଘଟିଗଲା, ତ ଆମେ ସେଟା ସିମ୍ପଲ ପାଷ୍ଟ ନେ ରଖସୁଁ। ତ ଆଜି ଆମେ ଦେଖମା ପାଷ୍ଟ ପ୍ରୋଗ୍ରେସିଭ କାଁଟା। ତ ଅଲରେଡି ମୁଇଁ ତମକେ ଏଟା ପ୍ରେଜେଣ୍ଟ ପ୍ରୋଗ୍ରେସିଭ ନେ କହିଛେଁ ଯେ ପ୍ରୋଗ୍ରେସିଭର ଅର୍ଥ ଏକା ହଉଛେ ଗୋଟେ ଜିନିଷ, ତାର ଅର୍ଥ କାଣା କି ନାଇଁ, କଣ୍ଟିନ୍ୟୁଇଂ ଥିବା, ଏଟା ବୋଲେ ଚାଲୁଥିବା କିମ୍ବା ରନିଂ। ଗୋଟେ ଆକ୍ଟିଭିଟି ଯଦି କଣ୍ଟିନ୍ୟୁଇଂ ବା ରନିଂ, ସେ କାମଟା ଚାଲିଥିବା ବୋଲେ ତାକେ ଆମେ ପ୍ରୋଗ୍ରେସିଭ ନେ ରଖସୁଁ, ସେଟା ପ୍ରେଜେଣ୍ଟ ହଉ କି ପାଷ୍ଟ ହଉ। ଯେନ୍ତି କି ପ୍ରେଜେଣ୍ଟ ପ୍ରୋଗ୍ରେସିଭ ମିନ୍ସ କାଁଟା? ଏନି ଆକ୍ଟିଭିଟି ଯେନ୍ଟା କି କଣ୍ଟିନ୍ୟୁଇଂ ବା ରନିଂ ଏଟ୍ the moment. ଆଉ ପ୍ରେଜେଣ୍ଟ ପ୍ରୋଗ୍ରେସିଭ ବୋଲେ ବର୍ତ୍ତମାନ ଚାଲିଥିବା। ଇନେ ସେନ୍ତି ଯେକୌଣସି ଗୋଟେ କାମ ସେଟା ବି କଣ୍ଟିନ୍ୟୁ ଥିବା ବା ରନିଂ ଥିବା, ପ୍ରେଜେଣ୍ଟ ନେ ନାଇଁ, ସେଟା କାଁଟା ଲେଖା ହେଇଛେ? ପାଷ୍ଟ। ପାଷ୍ଟର ଆମକେ ଗୋଟେ ଟାଇମ୍ ଦେଇଥିବା, ଲାଷ୍ଟ ଇଭିନିଂ ଲେଖା ହେଇଥିବା, କିମ୍ବା ଗୋଟେ ମାନେ ଏଟ୍ 7 PM ବୋଲି ଲେଖା ହେଇଥିବା, କିମ୍ବା କାଣା କି ନାଇଁ ଇନ୍ the evening ୟେଷ୍ଟରଡେ ଲେଖା ଯାଇଥିବା। ଏନ୍ତି ଭଳିଆ ଲାଷ୍ଟ ଗୋଟେ ୱାର୍ଡ କିମ୍ବା ଟାଇମ୍ ୱାର୍ଡ କିମ୍ବା ଟାଇମ୍ ଫ୍ରେଜ୍ ଦିଆଯାଇଥିବା, ଆଉ କହିଥିବା ଯେ ସେ ଟାଇମ୍ ନେ ବା ସେ ସମୟ ନେ କାଣା କି ନାଇଁ କାମଟା ପ୍ରୋଗ୍ରେସିଭ ନେ ଅଛି, ବୋଇଲେ କାମଟା କଣ୍ଟିନ୍ୟୁ ଅଛେ ବା ରନିଂ ଅଛେ। ତ ଏନ୍ତି ଠାନେ ଆମେ କେନ୍ଟା ଲଗାସୁଁ? ପାଷ୍ଟ ପ୍ରୋଗ୍ରେସିଭ ଲଗାସୁଁ। ବହୁତ ସିମ୍ପଲ ଜିନିଷ ଏଟା। ଗୁଟେ ଜିନିଷକେ ଆମେ ବୁଝିଦେନା ଭଲ୍ କରି ବୋଲେ ତାକେ ଘୋଷବାକେ ହେତେ ନାଇଁ ପଡ଼େ, ଆମର 80% ଆମର କାମ ସରିଗଲା ସେନେ। ଯେନ୍ତି କି ପ୍ରେଜେଣ୍ଟ ପ୍ରୋଗ୍ରେସିଭ, ମାନେ ପ୍ରୋଗ୍ରେସିଭର ଅର୍ଥ କାମ ରନିଂ ଥିବା ବା କଣ୍ଟିନ୍ୟୁ ଥିବା। ପ୍ରେଜେଣ୍ଟ ମିନ୍ସ ବର୍ତ୍ତମାନ, ତ ବର୍ତ୍ତମାନ ଯେନ୍ଟା ଚାଲିଥିବା ତାକେ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ ନେ ରଖୁଥିନା। ସିମିଲାରଲି ଆମେ କାଣା ପାଷ୍ଟ ପ୍ରୋଗ୍ରେସିଭ କାଁଟା? ଯେକୌଣସି କାମ ଚାଲିଥିବା ବା କଣ୍ଟିନ୍ୟୁ ଥିବା, କେନେ ଥିବା? ପାଷ୍ଟ ନେ। ପାଷ୍ଟ ବୋଲେ ଅତୀତ। ତ ଅତୀତର ଗୁଟେ ଟାଇମ୍ ନେ କାମ ଯଦି ଚାଲିଥିଲେ ରଖମା ପାଷ୍ଟ ପ୍ରୋଗ୍ରେସିଭ, ବର୍ତ୍ତମାନ ଗୁଟେ ଯଦି କାମ କଣ୍ଟିନ୍ୟୁ ଅଛେ ବୋଲେ ରଖମା ପ୍ରେଜେଣ୍ଟ ପ୍ରୋଗ୍ରେସିଭ। ତ ପ୍ରେଜେଣ୍ଟ ପ୍ରୋଗ୍ରେସିଭ ଆମେ ସରେଇଛାଁ, ବର୍ତ୍ତମାନ ଆମେ ଦେଖମା ପାଷ୍ଟ ପ୍ରୋଗ୍ରେସିଭ। ଯେନ୍ତି କି ଆମେ ପଢୁଥିନା, ସବୁ ଯେନ୍ ମାନେ ଟେନ୍ସର ବା ସବୁ ସବଟେନ୍ସର ଗୁଟେ ଷ୍ଟ୍ରକ୍ଚର ଥିସି, ସେ ଷ୍ଟ୍ରକ୍ଚର ଆମକେ ମନେ ରଖବାକେ ବାଧ୍ୟ। କେତେ ଲୋକ୍ କହେବେ ଯେ ଷ୍ଟ୍ରକ୍ଚର ଆମେ କାଁ କାଜି ମନେ ରଖମା, ହେଟା ହଉଛେ ମାନେ ବହୁତ ଭୁଲ ଜିନିଷ। ଯେହେତୁ ଆମେ ଇଂଲିଶ ଗ୍ରାମାର ପଢୁଛାଁ, ଇଂଲିଶକେ କରେକ୍ଟଲି ଶିଖବାର କାଜି ତ ଆମେ ଗ୍ରାମାର ପଢୁଛାଁ। ତ ଆମେ ଗୁଟେ ଯଦି ଷ୍ଟ୍ରକ୍ଚର ଭଲ୍ କରି ନାଇଁ ଜାନିଥିମା ବୋଲେ କେବେ ବି ଆମେ ଇଂଲିଶ ଭଲ୍ କରି ଲେଖି ନାଇଁ ପାରୁଁ, କହି ନାଇଁ ପାରୁଁ କି ତାକେ ଆମେ ଭଲ୍ କରି ମାନେ କାଣା ଇଂଲିଶ ଜାନି ନାଇଁ ପାରୁଁ। ତ ଆମେ ଷ୍ଟ୍ରକ୍ଚର ଘୋଷବାଟା ମଷ୍ଟ। ଆଉ ଷ୍ଟ୍ରକ୍ଚର ଆମକେ ଘୋଷମା ବୋଲେ କାଁଟା, ଆମେ ଜାନଲା ପରେ ଆମେ ତାକେ ୟୁଜ୍ କରି କରି, ୱିଥ୍ ରିପିଟେଡ୍ ୟୁଜେସ୍, ମାନେ ତାକେ ଆମେ ରିପିଟେଡ୍ ୟୁଜ୍ କରି କରି ଆମେ ତାକେ ଜାନି ଯିମା। ତ ଦେଖମା ଆମେ କାଣା ଲେଖା ହେଇଛେ ଯେ ପାଷ୍ଟ ପ୍ରୋଗ୍ରେସିଭ ଇନର ଯେନ୍ ଷ୍ଟ୍ରକ୍ଚର ହଉଛେ, ସବଜେକ୍ଟ ରହିସି। ଯେନ୍ତି ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ ନେ is, ଆମ୍, ଆର୍ ଲାଗୁଥିଲା, ଇନେ ସେନ୍ତି is, ଆମ୍, ଆର୍ ଜାଗାନେ କାଁଟା ରହେବା? ୱାଜ୍ କିମ୍ବା ୱେୟାର, ଇ ଦୁଇଟା ଭିତରୁ ଯେନ୍ଟା ବି ଗୁଟେ ରହେବା। ତାପରେ ଜାନିଛ, ପ୍ରୋଗ୍ରେସିଭ ନେ ଭର୍ବର ING ଏକା ରହିସି। ING ବୋଇଲେ କାଁଟା? V4। ING ବୋଇଲେ କାଁଟା? V4। ତାପରେ ତମର ଅବଜେକ୍ଟ ହେଲା, ବାକିଟା ମାନେ ଅଦର ୱାର୍ଡ ଯାହା ରହେବାର କଥା ରହେବା। ଏଇଟା ଇ ଜିନିଷ ଆମକେ ଘୋଷବାକେ ପଡ଼ବା। ତ ଯଦି ତମର ପାଷ୍ଟର ଗୁଟେ ଟାଇମ୍ ତମକେ ଦେଇଛେ, ଆଉ ସେ ଟାଇମ୍ ନେ ଯଦି ତମକେ କହିଛେ ଯେ an activity or an action was in progress or continuing, ବୋଇଲେ ଚାଲିଛେ ବୋଲି କରି, ତାକେ ତମେ ଇ ଟେନ୍ସ ନେ ରଖବାକେ ବାଧ୍ୟ। ଇ କେନ୍ଟା? ପାଷ୍ଟ ପ୍ରୋଗ୍ରେସିଭ ଟେନ୍ସ ନେ। ତାର ଷ୍ଟ୍ରକ୍ଚର କାଣା ଆମେ ଦେଖନା, ସବଜେକ୍ଟ ରହିସି, ୱାଜ୍, ୱେର୍ ରହିସି, ତାପରେ ବାକିଟା ଭର୍ବ ING, ତାପରେ ବାକିଟା ରହେବା। ତ ତମେ ଯେନ୍ତି is, ଆମ୍, ଆର୍ କେନେ ଲାଗ୍ସି, is କେନେ ରହିସି, ଆମ୍ କେନେ ରହିସି, ଆର୍ କେନେ ରହିସି, ସେଟା ଆମେ ମନେ ରଖିଥିନା, ସେନ୍ତି ଭଳିଆ ଏଇଟା ଟିକେ ତମକେ ମନେ ରଖବାକେ ପଡ଼ବା। କେନ୍ଟାକେ ୱାଜ୍ କେନେ, କାଁ କାଜି ଦୁଇଟା ଭିତରୁ ଗୁଟେ, ଦୁଇଟା ଭିତରୁ ଗୁଟେ। ତ ଏବେ ତମେ ବୁଝି ପାରୁଛ, ଇ ଯେନ୍ ୱାଜ୍, ୱେର୍ ମାନଙ୍କର କାମ କାଁଟା, କାଁ କାଜି ଇମାନକେ ଆମେ ହେଲ୍ପିଂ ଭର୍ବ ବୋଲି କହୁଛେଁ। ଦେଖ, is, ଆମ୍, ଆର୍ ରହିଲା ବୋଲି ସେଟା ପ୍ରେଜେଣ୍ଟ କେ ବୁଝାଲା, ୱାଜ୍, ୱେର୍ ରହିଲା ବୋଲି ପାଷ୍ଟ କେ ବୁଝାଲା। ବାକି ଜିନିଷ ତ ସେମ୍ ରହୁଛେ, ଯେନ୍ତି ସବଜେକ୍ଟ ରହୁଛେ, V ର ING form ରହୁଛେ, ତାପରେ ତମର ଅବଜେକ୍ଟ, ଇ ଜିନିଷ ତ ସେମ୍ ରହେଲା। କେନ୍ତି କରି ଜାନି ପାରଲ ଯେ କାମ ବର୍ତ୍ତମାନ ଚାଲିଛେ କି ମାନେ ଅତୀତ ନେ ଚାଲିଛେ ବୋଲି? ତାର କାରଣ ହଉଛେ, ଇନେ ଯଦି is, ଆମ୍, ଆର୍ ଲଗେଇ ଦେନା ବର୍ତ୍ତମାନ ଚାଲିଥିବା, ଇନେ ଯଦି ୱାଜ୍, ୱେର୍ ଲଗା ହେଇଛେ ବୋଲି ପାଷ୍ଟ କେ ବୁଝଉଛେ ଏଇଟା। ତ ହେଥିର୍ କାଜେ ବୋଲି ଇ ଭର୍ବ ମନକେ, is, ଆମ୍, ଆର୍, ୱାଜ୍, ୱେର୍ ମାନକେ ହେଲ୍ପିଂ ଭର୍ବ ବଲସନ୍। କାଁ କାଁ କାଜି ଇ ମେନ୍ ଭର୍ବକେ ହେଲ୍ପ କଲା, କେନ୍ ଟାଇମ୍ ନେ କାମ ହଉଛେ, ହେଟା ଦର୍ଶାବାର ନେ। ତ ହେଟା ଜାନି ପାରଲ? ତ ଦେଖିଦେମା ଆମେ, I ଯେନ୍ ଲେଖା ହେଇଛେ, I ନେ ଲାଗ୍ସି ୱାଜ୍, we ଲେଖା ହେଇଛେ ମିନ୍ସ we ନେ ଲାଗ୍ବା, ୱେର୍ ଲାଗ୍ବା। ତାପରେ ୟୁ ଯଦି ଲେଖା ଯାଇଛେ, ୟୁ ନେ ୱେର୍ ଲାଗ୍ବା। ତାପରେ ତମର ହି କିମ୍ବା ଯଦି ସି ଲେଖା ହେଇଛେ, ମନେ ରଖବ, ଇନେ ୱାଜ୍ ଲାଗ୍ବା। କାଁଟା ଲାଗ୍ବା? ୱାଜ୍। ଦେ ଯଦି ଲେଖା ହେଇଛେ, ଦେ ନେ କାଁଟା ଲାଗ୍ସି କିନି? ୱେର୍ ଲାଗ୍ସି। ତାପରେ ତମେ ଧରି ନିଅ ଦିସ୍ କିମ୍ବା ଦାଟ୍ ଲେଖା ହେଇଛେ କିମ୍ବା ତମର ଇଟ୍ ଲେଖା ଯାଇଛେ, ଇନେ କାଁଟା ଲାଗ୍ବା? ୱାଜ୍ ଲାଗ୍ବା। ଏତ୍କି ଗଲା ଇଟା ପ୍ରୋନାଉନ୍ ମାନକର କଥା। ଇଟା ଗଲା ପରେ ଯଦି ତମକେ ସିଙ୍ଗୁଲାର ନାଉନ୍ ଦେଇଛେ, ସିଙ୍ଗୁଲାର ନାଉନ୍ ଦେଇଛେ ବୋଇଲେ ଗୁଟେ, ବୋଇଲେ ସିଙ୍ଗଲ କେ ବୁଝଉଥିବା, ଦେଖବ ତମେ ଛୋଟଟା ଲାଗ୍ବା ସେନେ। ୱାଜ୍, ୱେର୍ ଭିତରୁ କେନ୍ଟା ଛୋଟ? ୱାଜ୍ ହଉଛେ ଛୋଟ ଭଳିଆ ଲାଗୁଛେ, ତ ଇ ସିଙ୍ଗୁଲାର କାଜି ଲାଗ୍ବା। ଏବେ ସିଙ୍ଗୁଲାର ଆଉ ପ୍ଲୁରାଲ ଭିତରୁ ଛୋଟ କିଏ? ସିଙ୍ଗୁଲାର ଏକା ଛୋଟ। ସିଙ୍ଗୁଲାର ବୋଇଲେ ସିଙ୍ଗଲ, ଗୁଟେ, ତ ଇନେ ୱାଜ୍ ଲାଗ୍ବା। ପ୍ଲୁରାଲ ନାଉନ୍ ଯଦି ଦେଇଛେ, ପ୍ଲୁରାଲ ବୋଇଲେ କାଣା? ଏକରୁ ଅଧିକ ବୋଇଲେ ବଡ଼ ଇଟା, ତ ଇଟାର ନେ କାଣା ଲାଗ୍ବା? ସେ ବଡ଼ଟା ଲାଗ୍ବା। କେନ୍ଟା ସେଟା? ୱେର୍, ଚାରଟା ଲେଟର ଥିଲାଟା। ଇ ଜିନିଷ ଟିକେ ତମକେ ମନେ ରଖବାକେ ପଡ଼ବା। ଏତ୍କି ମନେ ରଖଲ ବୋଇଲେ ଆମେ କାଁ କର୍ମା, ଯେକୌଣସି ଆମେ ଗୁଟେ ସେଣ୍ଟେନ୍ସ ବନେଇ ଦେଇ ପାରମା। ତାପରେ ଭର୍ବର କହିନି ମୁଇଁ, ଭର୍ବ ନେ କାଣା ବସବା? ING ବସବା। ଏଇଟା ତ ଦେଖନା ଆମେ ଅବଜେକ୍ଟ, ବାକି ଯାହା ବସବାଟା ବସବା। ତ ଦେଖୁଁ ଆମେ ସେଣ୍ଟେନ୍ସ କେତେ ବନାବାକେ ଟ୍ରାଏ କରି ଦେଖୁଁ। 1 ନମ୍ବର ଆମେ ସେଣ୍ଟେନ୍ସ ଲେଖମା, ମୁଇଁ କହେବାର ଅଛି, 1 ନମ୍ବର ସେଣ୍ଟେନ୍ସ, ମୁଁ କହିମି ମୁଇଁ ଇଂରାଜୀ କବିତାଟିଏ, କହିମି ମୁଇଁ କବିତାଟିଏ ଲେଖୁଥିଲି। ଦେଖ, ଏଇ ବାକ୍ୟକେ ବୁଝବାକେ ଚେଷ୍ଟା କର। କହୁଛେ ମୁଁ ଇଂରାଜୀ କବିତାଟିଏ ଲେଖୁଥିଲି। ଲେଖିଲି ନି ବଲବା, ଲେଖଲେ ତମର କାମ ସରଲା ବୋଲି ବୁଝିତା। ଲେଖୁଥିଲି ବୋଇଲେ ତମର କାମ କଣ୍ଟିନ୍ୟୁ ଥିଲା ଭଳିଆ ଲାଗୁଛେ ଇନେ। ଲେଖୁ ଅଛି ବୋଇଲେ ତମର କାଣା ପ୍ରେଜେଣ୍ଟ ପ୍ରୋଗ୍ରେସିଭ କୁ ବୁଝେଇଥିତା। ମୁଇଁ କାଁ କାଜି ତମକେ ଷ୍ଟ୍ରକ୍ଚର ପଢ଼ଉଛେଁ, ତାର ମେନ୍ କାରଣ ହଉଛେ ସେଣ୍ଟେନ୍ସ ଦେଖିକରି ତମେ ଜାନବାର ଅଛେ। ଓଡ଼ିଆ ସେଣ୍ଟେନ୍ସ ପଢ଼ିକି ତମେ ଜାନୁଥିବାର ଅଛେ ଯେ ଭର୍ବ କେ ଦେଖିକରି ଏଟା କେନ୍ ଟେନ୍ସ ନେ ଅଛେ, ଟେନ୍ସ ର ପୁଣି କେନ୍ ସବ୍ ଟେନ୍ସ ନେ ଅଛେ। ନାଇଁ ହେଲେ ସେଣ୍ଟେନ୍ସ ବନାବାର ବହୁତ ମାନେ ଡିଫିକଲ୍ଟ ହେଇଯିବା। ଆର୍ ବନାଲେ ବି ତମର କାଣା ଗ୍ରାମାଟିକାଲ ଏରର ସେନେ ରହେବା। ତ ଦେଖନା ଆମେ ଇନେ କାଣା ହେଲା କି ନି, ଇଟା ଇନେ ଅଛେ ବୋଇଲେ ଲେଖୁଥିଲି ବୋଇଲେ କାଣା କାମ, ଧରିନିଅ ଯେତେ ଟାଇମ୍ ରେ ଗୁଟେ ଦର୍ଶା ଯାଇଛେ ସେ ଟାଇମ୍ ରେ ମୁଇଁ ଲେଖୁଥିନି, ପାଷ୍ଟ ନେ କାମ କଣ୍ଟିନ୍ୟୁ ଥିଲା ବୋଲି କହୁଛେ ଇଟା। ତ ଇଟା କେନେ ଲଗାମା ଆମେ? ପାଷ୍ଟ ପ୍ରୋଗ୍ରେସିଭ ନେ। କାଁ କାଜି ଲେଖୁଥିଲି, କାମ କେ ମାନେ ବର୍ତ୍ତମାନ ନାଇଁ, ସେ ଅତୀତ ନେ କାମ କଣ୍ଟିନ୍ୟୁ ଥିଲା, ବୋଇଲେ ପାଷ୍ଟ ନେ କାମ ପ୍ରୋଗ୍ରେସ ନେ ଥିଲା, ବୋଇଲେ କାଁ ଏଟା ପାଷ୍ଟ ପ୍ରୋଗ୍ରେସିଭ ନେ ରହେବା। ତାର ଫର୍ମୁଲା କାଁ ଏଟା, ଇଟା ଲେଖିଦେମା ଆମେ ସେନ୍ତି ସୂତ୍ର ହିସାବେ। ମୁଁ କେ ତ I ବୋଲିକରି କୁହାଯାଇସି, ଇଂରାଜୀ କେ କାଁ ବୋଲି କହେମା? ଇଂଲିଶ ବୋଲି କହେମା। କାଣା ବୋଲି କହେମା? ଇଂଲିଶ। କବିତାଟିଏ, କବିତାକେ କୁହାଯାଇସି ପୋଏମ, କିନ୍ତୁ କବିତାଟିଏ ବୋଇଲେ କାଣା? ଏ ପୋଏମ ବୋଲି କହେମା ଏଟା। ତ ଦେଖନା ଆମେ ୱାର୍ଡ କେ ଫ୍ରେଜ କେ ଫାର୍ଷ୍ଟ ସଜେଇ ନେମା। ଲେଖବାଟା କାଁ, ଲେଖୁଥିଲି କେ ଛାଡ଼, ଲେଖବାଟା କାଁ ବୋଲି କହେସନ୍? ରାଇଟ୍। ଓକେ, ଏତ୍କି ଆମେ ଲେଖନା, ଏଟା ଆମକେ ସଜେଇ କରି ଲେଖବାକେ ପଡ଼ବା। କେନ୍ ଷ୍ଟ୍ରକ୍ଚର ହିସାବେ? ଇ ଷ୍ଟ୍ରକ୍ଚର ହିସାବେ। କହ, କାଣା ସବଜେକ୍ଟ? ସବଜେକ୍ଟ ହଉଛେ I. କିନ୍ତୁ ଇ ଷ୍ଟ୍ରକ୍ଚର ନେ ଯଦି ଗୁଟେ ସେଣ୍ଟେନ୍ସ ଥିବା ବୋଇଲେ ଆମକେ ତାର ମିନିଂ ନାଇଁ ଥିଲେ ବି ୱାଜ୍ ୱେର୍ ଲଗାବାକେ ବାଧ୍ୟ। କାଁ ଯେ ୱାଜ୍ ୱେର୍ ଆଇଲେ ଏକା ତମେ ପାଷ୍ଟ ପ୍ରୋଗ୍ରେସିଭ ନେ ଅଛେ ବୋଲି ତାକେ ଜାନି ପାରୁଛ, ନାଇଁ ହେଲେ ଆମେ ନାଇଁ ଜାନି ପାରୁ। ତ ଆମେ ଲେଖମା କାଣା, I ନେ କାଁଟା ଲାଗ୍ସି? ଦେଖ, ଇଆଡ଼େ I ନେ କାଁଟା ଲାଗ୍ସି? I ନେ ଲାଗ୍ସି ୱାଜ୍। କାଁଟା ଲାଗ୍ସି? I ନେ ୱାଜ୍ ଲାଗ୍ସି। ଏବେ ତମେ ମତେ କହ, I was, ତାପରେ କାଁଟା ହେବା? ଲେଖିବା। ଲେଖିବା କାଁ ବୋଲି କହିସୁଁ? ରାଇଟ୍। ତ ଇନେ ରାଇଟ୍ ନାଇଁ ଲେଖି ପାରୁ, ରାଇଟ୍ ନେ କାଁଟା ଲେଖମା? ରାଇଟିଂ। କାଁଟା ଲେଖମା? ରାଇଟିଂ। ଓକେ, କାଁଟା ଲେଖୁଥିନି କହ? I was writing a poem. ମୁଇଁ ଗୁଟେ ପୋଏମ ଲେଖୁଥିନି। ବାକ୍ୟ ତମର କମ୍ପ୍ଲିଟ। ଏନ୍ତି କରି ଆମେ ବନାମା ବାକ୍ୟ। ଓକେ, ଦେଖୁଁ, ବାକ୍ୟ ମାନେ ବନାବାକେ ଟ୍ରାଏ କରୁଁ ଆମେ ଟିକେ। ଦେଖୁଁ, ଟିକେ ଫର୍ମୁଲା ଟିକେ ଲେଖିଦେମା ଇଆଡ଼େ। ସବଜେକ୍ଟ ରହିସି, ତାପରେ କାଣା କିନି ତମର ୱାଜ୍ କିମ୍ବା ୱେର୍ ଭିତରୁ ଯେନ୍ଟା ଗୁଟେ ରହେବା, ତାପରେ କାଣାଟା ଭର୍ବର ING ରହେବା, ତାପରେ ଅବଜେକ୍ଟ, ବାକିଟା ମାନେ ରହେବା। ତାପରେ ଦେଖନା, I ନେ ହେଲା, we ନେ ହେଲା, ୟୁ ନେ ହେଲା, ତାପରେ ତମର ଦେ ନେ ହେଲା, ପ୍ଲୁରାଲ ନାଉନ୍ ନେ ହେଲା, କାଁଟା ଲାଗୁଛେ? ୱେର୍। କାଁଟା ଲାଗୁଛେ? ୱେର୍। ସେନ୍ତି ଭଲିଆ ଦିଆଯାଇଛେ ତମକେ, ହି ଲେଖା ହେଇଛେ, I ନେ ନାଇଁ ଲାଗେ ୱେର୍, ଇଟା ଲେଖନି ମୁଇଁ। We ନେ, ୟୁ ନେ, ତାପରେ ଦେ ନେ ପ୍ଲୁରାଲ ନାଉନ୍। ହି ଲେଖା ହେଇଛେ, ସି ଲେଖା ହେଇଛେ, ହେଲା, I ଲେଖା ଯାଇଛେ, କିମ୍ବା ତମର କାଣା ଦିସ୍ ଲେଖା ଯାଇଥିବା, କିମ୍ବା ଦାଟ୍ ଲେଖା ଯାଇଥିବା, ଇଟା ଆମକେ କେନ୍ଟା ବସବା? ୱାଜ୍ ବସବା, ବା ସିଙ୍ଗୁଲାର ନାଉନ୍ ନେ। ଏତ୍କି ଆମକେ ମନେ ରଖବାକେ ପଡ଼ବା। ଏତ୍କି ଲେଖଲେ ଆମେ କାଣା କିନି ଯେକୌଣସି ସେଣ୍ଟେନ୍ସ ବନାଇ ପାରମା। ଦେଖୁଁ, କେତେଟା ସେଣ୍ଟେନ୍ସ ଆମେ ପ୍ରାକ୍ଟିସ କରି ଦେଖୁଁ। ଧରି ନିଆଯାଉ ମୁଇଁ କହେବାର ଅଛେ, ଗତ ସନ୍ଧ୍ୟାରେ ଖେଳାଳିମାନେ ଫୁଟବଲ ପଡ଼ିଆରେ ଫୁଟବଲ ଖେଳୁଥିଲେ। ମୁଇଁ କହେମି, କହେବାର ଅଛେ ମୁଇଁ, ଖେଳାଳିମାନେ କାଣା ବୋଲି କହେମା ଆମେ? ଗତ ସନ୍ଧ୍ୟାରେ, ଗତ ସନ୍ଧ୍ୟାରେ, ହେଲା, ହଁ, ପଡ଼ିଆରେ ଫୁଟବଲ ଖେଲୁଥିଲେ। ଲେଖମା ଆମେ, ଫୁଟବଲ ଖେଲୁଥିଲେ। ତ ଏନ୍ତି ଗୁଟେ ବାକ୍ୟ ତମକେ ଖେଲୁଥିଲେ ବୋଲି ଦିଆଯାଇଛେ, ଏନ୍ତି ଗୁଟେ ବାକ୍ୟ ତମକେ ଦିଆଯାଇଛେ। ତ ଇଟାକେ ଆମେ କର୍ମା କେନ୍ତି କରି? ଫାର୍ଷ୍ଟ ଦେଖମା, ଭର୍ବକେ ଖୋଜମା, ଖେଲୁଥିଲେ। ଖେଲୁଥିଲେ ବୋଲେ କାଁ ଏଟା? ଖେଲିଲେ ବୋଲି ନାଇଁ କୁହାଯିବା, ଖେଲୁଥିଲେ ବୋଲେ କାମ କଣ୍ଟିନ୍ୟୁ ଅଛେ, କାମ ଚାଲିଛେ। ଚାଲିଛେ ବୋଲେ କାଁ ଏଟା? ପ୍ରୋଗ୍ରେସିଭ। ଚାଲିଛେ ମିନ୍ସ କାଁ ଏଟା? ପ୍ରୋଗ୍ରେସିଭ। କିନ୍ତୁ ଖେଲୁଥିଲେ, ଖେଲୁଛନ୍ତି ବୋଲେ ସେନ ବର୍ତ୍ତମାନ, ଖେଲୁଥିଲେ ପାଷ୍ଟ ନେ ଖେଲୁଥିଲେ ବୋଲେ ପାଷ୍ଟ ନେ ପ୍ରୋଗ୍ରେସିଭ ଥିଲା ବୋଲେ କାଣା ହେବା? Past progressive. ତାର ଷ୍ଟ୍ରକ୍ଚର କାଣା? ଷ୍ଟ୍ରକ୍ଚର ହଉଛେ ଏଇଟା। ତାପରେ ଏଟା କେନ୍ ସବଜେକ୍ଟ କେନ୍ଟା ବସି ଆମେ ଦେଖନା। ଦେଖନା, ଖେଳାଳିମାନେ ଗତ ସନ୍ଧ୍ୟାରେ ପଡ଼ିଆରେ ଫୁଟବଲ ଖେଲୁଥିଲେ ବୋଲି ତମକେ ଦିଆଯାଇଛି। ଇ ସେଣ୍ଟେନ୍ସ ଦେଇକରି ଆମେ ୱରିଡ ହେବାର ନାଇଁ ନା, ଦେଖୁଁ କେନ୍ କେନ୍ଟା ଆମେ ଲେଖି ପାରମା। ଆଚ୍ଛା, ଗୁଟେ ଜିନିଷ କୁହ ମତେ, ଖେଳାଳିମାନେ କାଁ ବୋଲି କହେମା? ଦ ପ୍ଲେୟର୍ସ। କାଁ ବୋଲି କହେମା? ଦ ପ୍ଲେୟର୍ସ। ମୁଇଁ ତମକେ କହିସି, ୱାର୍ଡସ ଆଉ ତମେ ଫ୍ରେଜେସ୍ ପାର୍ଟ ଲେଖିଦେବ, ସରିଗଲା ଗୁଟେ। ଗତ ସନ୍ଧ୍ୟାରେ, ଗତ ବୋଲେ କାଁ ଏଟା? ଲାଷ୍ଟ। ଗତ ସନ୍ଧ୍ୟାରେ ବୋଲେ କାଣା? ଲାଷ୍ଟ। ହେଲା, ସନ୍ଧ୍ୟା ବୋଲେ କାଁ ବୋଲି କହେମା? ଇଭିନିଂ। କାଁ ବୋଲି କହେମା? ଇଭିନିଂ। ତ ଲାଷ୍ଟ ଇଭିନିଂ ବୋଇଲେ ଗତ ସନ୍ଧ୍ୟାରେ। ଏବେ ତ ମତେ କହ, ପଡ଼ିଆରେ, ପଡ଼ିଆରେ କାଁ ବୋଲି କହିସୁଁ? In the field. କାଁ ବୋଲି କହିସୁଁ? In the field, in the field. ଏବେ କହ, ଫୁଟବଲକେ କାଁ ବୋଲି କହେମା? ଫୁଟବଲ। କାଁ ବୋଲି କହେମା? ଫୁଟବଲ। ଖେଲିବା କାଁ ବୋଲି କହିସୁଁ? ପ୍ଲେ। କାଁ ବୋଲି କହେମା? ପ୍ଲେ। ଇଟାକେ ଆମକେ ସଜେଇ ନେବାକେ ପଡ଼ବା। କେନ୍ତି ସଜେଇ ନେମା? ସେ ଷ୍ଟ୍ରକ୍ଚର ହିସାବେ। ଫାର୍ଷ୍ଟ ଦେଖ, କିଏ ବସି? ସବଜେକ୍ଟ। ତ କାଁଟା ଲେଖମା? ଦ ପ୍ଲେୟର୍ସ। କାଁଟା ଲେଖମା? ଦ ପ୍ଲେୟର୍ସ। ଏବେ ତ ମତେ କହ, ଗୁଟେ ଖେଳାଳିକେ ଅନେକ ଖେଳାଳି ବୋଲି କହୁଛେ, ଅନେକ ଖେଳାଳି। ତ ଅନେକ ଖେଳାଳି ବୋଇଲେ ଆମେ କାଁ ବୋଲି କହେମା? ଦ ପ୍ଲେୟର୍ସ। ଆମେ କାଁଟା ଲେଖମା? ଆମେ ପ୍ଲୁରାଲ ହେଇଗଲା ନା ଏଇଟା, ବୋଇଲେ ୱାଜ ନି ଲେଖି ପାରୁଁ, ୱେର୍ ଲେଖମା। କାଁ ଲେଖମୁ? ଦ ପ୍ଲେୟର୍ସ ୱେର୍। ତାପରେ ଦେଖ, ପ୍ଲେ, ଖେଲିବା ହଉଛେ ପ୍ଲେ, କିନ୍ତୁ ଭର୍ବର ଆଇଏନଜି ଲଗାବା ବୋଲି କହିଛେ ଆମକେ, ତ ହେବା କାଁଟା ଏଇଟା? The players were playing. ଏବେ ମତେ କହ, ଖେଲୁଛନ୍ତି ଗଲା, ଦ ପ୍ଲେୟର୍ସ ଗଲା, the players were playing ଗଲା, ପ୍ଲେୟର୍ସ ମାନେ ଖେଲୁଛନ୍ତି। ଦେଖ, ଗତ ସନ୍ଧ୍ୟାରେ ଅଛେ, ପଡ଼ିଆରେ ଅଛେ, ଫୁଟବଲ ଅଛେ, କେନ୍ଟା ତମେ ଲଗାବ ଏବେ? ଇନେ ହଉଛେ ମେନ୍ କନଫ୍ୟୁଜନ। ଯେନ୍ ୱାର୍ଡ ବା ଆମର ଯେନ୍ ଧରିନିଅ ସବଜେକ୍ଟ ଭର୍ବ ବସାଲା ପରେ ଯେନ୍ ୱାର୍ଡସ ବା ଫ୍ରେଜେସ୍ ରହିଯାଇସି, ସେଟାକେ ଆମେ କେନ୍ତିକୁ ବସାମା, ତାର ନେକ୍ସଟ ସିକ୍ୱେନ୍ସ କାଁଟା, କେନ୍ଟା ପରେ କେନ୍ଟା ଆଏବା? ହ୍ୱାଟ ବୋଇଲେ ତମର ଯେନ୍ ମାନେ କାଣା କି ନି, ଫାର୍ଷ୍ଟ ତମର ମାନେ ଗତ ସନ୍ଧ୍ୟାରେ ସେ ଆଏବା କି ପଡ଼ିଆରେ ସେ ଆଏବା କି ଫୁଟବଲ ଆଏବା, ଇଟା ହଉଛେ ମେନ୍ କନଫ୍ୟୁଜନ। ତ ମେନ୍ କନଫ୍ୟୁଜନ ବୋଲି ଏଖା ସେ ସୂତ୍ରକେ ତମକେ ଦେଖବାକେ ପଡ଼ବା। ସବଜେକ୍ଟ ରହିସି, ତାପରେ କାଣା ବୋଲି କହିଥିନି ମୁଇଁ, ୱାଜ୍ କିମ୍ବା ୱେର୍ ବୋଲି ରହିସି ଇନେ, ତାପରେ କାଣା ରହିସି? ଭର୍ବର ଆଇଏନଜି ରହେବା, ତାପରେ ହଉଛେ ଅବଜେକ୍ଟ, ଅବଜେକ୍ଟ ପରେ ବାକିଟା। ଅବଜେକ୍ଟ ତମକେ ଖୁଜବାକେ ପଡ଼ବା। ଅବଜେକ୍ଟ କେନ୍ତି ଖୁଜସ? ହ୍ୱାଟ ବୋଲି ପଚରାସ, ପଚର, the players were playing, players ମାନେ ଖେଲୁଥିଲେ, ହ୍ୱାଟ ବୋଲି ପଚର। ଗତ ସନ୍ଧ୍ୟାରେ ହେବା କେଁ, ଇନ୍ the field ହେବା କେଁ? ନାଇଁ, ହ୍ୱାଟ ବୋଇଲେ ଫୁଟବଲ ଖେଲୁଥିଲେ। ତ ଇଟାର ପରେ ପରେ ତମେ ଫୁଟବଲ ଲେଖବ। କାଁଟା ଲେଖବ? ଫୁଟବଲ। ତ ଆମେ ଲେଖମା କାଁଟା? The players were playing football. ତାପରେ ଦେଖ ତମେ, ଫୁଟବଲ ପରେ କେତେଟା ଜିନିଷ ରହିଲା ତମର ହାତେ? ଆର ଦୁଇଟା ରହିଲା। କେତେଟା ରହିଲା? ଦୁଇଟା। କେନ୍ କେନ୍ଟା? ଫୁଟବଲ ଗଲା ପରେ ପଡ଼ିଆରେ ରହିଲା, ଗତ ସନ୍ଧ୍ୟାରେ। ମନେ ରଖବ, ଇଟା ମାନେ ଆଡଭର୍ବ ମାନେ ଯେତେବେଲେ ଆମେ ତାର ମାନେ ଆଡଭର୍ବ କାଁଟା, ଆଡଭର୍ବ ଫ୍ରେଜ୍ କାଁଟା, ଆଡଭର୍ବିଆଲ୍ସ କାଁଟା, କେନ୍ତି କରି ଆଡଭର୍ବିଆଲ୍ସ ମାନେ ଦୁଇଟା ତିନିଟା ଥିଲେ ଗୁଟେ ସେଣ୍ଟେନ୍ସ ନେ ବସା ଯାଇସି, ତାର ପ୍ୟାଟର୍ନ କାଁଟା, ଇଟା ପଢ଼ଲେ ଜାନମା। କିନ୍ତୁ ଗୁଟେ ଫର୍ମୁଲା ମନେ ରଖିଥିବ ତମେ, ଜେନେରାଲି ତମର କାଣା ହେସି କି ନାଇଁ, ଯଦି ତମକେ ଦୁଇଟା ଫ୍ରେଜ୍ ଦେଇଛେ ବା ଦୁଇଟା ତମର କାଣା କି ନାଇଁ ୱାର୍ଡ ଦେଇଛେ, ଯେନ୍ଟା କି ଗୁଟେ ବୁଝଉଥିବା ତମର ଟାଇମ୍ କେ, ଆଉ ଟାଇମ୍ କେ ବୁଝଉଥିବା, ଆଉ ଗୁଟେ ବୁଝଉଥିବା ତମର ପ୍ଲେସ୍ କେ। କାଣା ବୁଝଉଥିବା? ପ୍ଲେସ୍ କେ। ତ ଇନେ ତମେ ଜେନେରାଲି ପ୍ଲେସ୍ କେ ତମେ ଫାର୍ଷ୍ଟ ଲେଖବ, ମନେ ରଖ। ତାପରେ 2 ନମ୍ବର କାଣା ଲେଖବ? ଟାଇମ୍ କେ, ଇଟା ଲେଖବ ତମେ ସେକେଣ୍ଡ। ତ ମତେ କହ, ଏତ୍କି ତ ଗଲା। The players were playing football, ମାନେ ପ୍ଲେୟର୍ସ ମାନେ ଫୁଟବଲ ଖେଲୁଥିଲେ, ଏତ୍କି ପତେ ଗଲା। ପଡ଼ିଆରେ ରହେଲା, ଆଉ କାଣା ତ ଗତ ସନ୍ଧ୍ୟାରେ ରହେଲା। ତ ମତେ କହ, ଇ ଭିତରୁ କେନ୍ଟା ଟାଇମ୍ କେ ବୁଝଉଛେ? ପଡ଼ିଆରେ ତ ଗୁଟେ ଜାଗାକେ ବୁଝାଲା, ଆଉ ଲାଷ୍ଟ ଇଭିନିଂ ଗତ ସନ୍ଧ୍ୟାରେ ଟାଇମ୍ କେ ବୁଝାଲା। ତ ପଡ଼ିଆରେ ହଉଛେ ପ୍ଲେସ୍ ବା ଜାଗା, ଲାଷ୍ଟ ଇଭିନିଂ ହଉଛେ ତମର ଟାଇମ୍। ଫର୍ମୁଲା କାଁ ବୋଲି କହୁଛେ, କେନ୍ଟା ବସାଲେ ଠିକ୍ ହେସି? ଫାର୍ଷ୍ଟ ଆମେ ବସାମା କେନ୍ଟା? ଫାର୍ଷ୍ଟ ବସାମା ପ୍ଲେସ୍। ତ ଇନେ the players were playing football, କେନେ ଖେଲୁଥିଲେ ସେମାନେ? In the field. In the field ହଉଛେ ତମର କାଣା କି ନାଇଁ, ଇଟା ତମର ପ୍ଲେସ୍, ଇନ୍ the field. ତାପରେ ତମର କାଁଟା ହେବା? ଲାଷ୍ଟ କେ ଟାଇମ୍। ଟାଇମ୍ କେନ୍ଟା? Last evening. ତ ଏନ୍ତି ଯଦି ଲେଖମା ବଏଲେ ଆମର ବାକ୍ୟ ଠିକ୍ ହେଲା। କାଣା ହେଲା? The players were playing football in the field last evening. ଆମର ଗୁଟେ ସେଣ୍ଟେନ୍ସ ରେଡି। ତ ଯେଡ଼େ ବି ତମକେ ସେଣ୍ଟେନ୍ସ ଦେଇଛେ, ସେଟା ଗୁଟେ କ୍ଲଜ୍ ହଉ, ଦୁଇଟା ହଉ, ତିନିଟା କ୍ଲଜ୍ ଥାଉ, କିମ୍ବା ଆଉ ମାନେ ମଲ୍ଟିପୁଲ କ୍ଲଜେସ୍ ବି ଥାଉ, ଆଉ ସେନେ ଯେତେ ୱାର୍ଡ ଥାଉ, ଯେତେ ଫ୍ରେଜ୍ ଥାଉ, ତାର ପ୍ୟାଟର୍ନ ତମେ ଜାନି ପାରଲ ବଏଲେ ତମେ କାଁ କରି ପାରବ? ଯେଡ଼େରୁ ଯେଡ଼େ ସେଣ୍ଟେନ୍ସ ବି ତମେ ବନେଇ ଦେଇ ପାରବ। ତ ନେକ୍ସଟ ଦେଖୁ, ଆମର ଗୁଟେ ଟ୍ରାଏ କରି ଦେଖୁ ଆମେ ଏନ୍ତି ସେଣ୍ଟେନ୍ସ ମାନେ ବନାବାର ଲାଗି। ଆଶା କରୁଛେଁ ତମେ ବୁଝି ପାରୁଛ ବୋଲି କରି। ଓକେ, ତ ନେକ୍ସଟ ଆମେ ଦେଖମା, ଟ୍ରାଏ କରି ଦେଖମା। ସବୁବେଲେ ଫର୍ମୁଲାକେ ମାଇଣ୍ଡରେ ରଖବ। କାଣା କହିନି ଫର୍ମୁଲା ମୁଇଁ ତମକେ? ଫର୍ମୁଲାକେ ଦେଖିକରି ଆମେ କର୍ମା, କହି ଦେଖ। ଫାର୍ଷ୍ଟ ରହିସି ସବଜେକ୍ଟ, ତାପରେ ରହିସି ତମର କାଏଁଟା, ୱାଜ୍ କିମ୍ବା ୱେର୍ ଭିତରୁ କାଣା ବସବା, ଗୁଟେ ବସବା, ତାପରେ ତମର କାଏଁଟା, ଭର୍ବର ING ବା ଇଟା କୁହେସନ୍ V4, ତାପରେ ତମର କାଏଁଟା, ଅବଜେକ୍ଟ, ତାପରେ ତମର ବାକିଟା ମାନେ ହେଲା। ତାପରେ ଡଟ୍ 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 ମିନ୍ସ କାଣା? ବାକିଟା ଯେତେ ୱାର୍ଡସ୍ ମାନେ ବା ଫ୍ରେଜେସ୍ ଥିବା, ତାର ପ୍ୟାଟର୍ନ ଆମେ ତାକେ ବସେଇ ବସେଇ ନେମା। ଇଟା ହଉଛେ ଇଂଲିଶର ଷ୍ଟ୍ରକ୍ଚର। ଓକେ, ଗୁଟେ ସେଣ୍ଟେନ୍ସ ଆମେ ଲେଖବାର୍ ଚେଷ୍ଟା କରି ଦେଖୁଁ। ମୁଇଁ କହେବାର୍ ଅଛେ, ସମସ୍ତ ଛାତ୍ରଛାତ୍ରୀ ସେମାନଙ୍କ ଶିକ୍ଷକ ଶିକ୍ଷୟିତ୍ରୀମାନଙ୍କ ସହିତ ଷ୍ଟେଜରେ ନାଚୁଥିଲେ। ଇ ବାକ୍ୟ ଦେଖିକରି ତମେ ମାନେ କେନ୍ତି କରମୁ ବୋଲିକରି ତାକେ ଡରି ଯିବାର ନାଇଁ ନା, ତାକେ ପ୍ୟାଟର୍ନ ବୁଝମା ଆମେ। ଆମେ ଲେଖମା ସମସ୍ତ, ମୁଇଁ ଲେଖମି ସମସ୍ତ ଛାତ୍ରଛାତ୍ରୀ ଶିକ୍ଷକ ଓ କାଣା ଲେଖମା ଆମେ, ଶିକ୍ଷକ ଶିକ୍ଷୟିତ୍ରୀମାନଙ୍କ ସହିତ ଆମେ ଲେଖମା କାଏଁଟା, ଷ୍ଟେଜରେ ନାଚୁଥିଲେ, ନାଚୁଥିଲେ, ଏନ୍ତି ବୋଲି ଆମେ ଲେଖମା। ଇ ବାକ୍ୟକେ ଦେଖିକି ଦେଖ, କେତେ ଭାବବ ଏବେ ଯେ ମାନେ ଏଡ଼େ ବଡ଼ ସେଣ୍ଟେନ୍ସ ହେଲା, ଏନେ କେତେ ୱାର୍ଡ ଅଛେ, ମଲ୍ଟିପଲ ୱାର୍ଡସ୍ ଅଛେ, ମଲ୍ଟିପଲ ଫ୍ରେଜେସ୍ ଅଛେ, ଇଟା କେନ୍ତି? ଫାର୍ଷ୍ଟ କଥା ତ ଆମେ ତାର ୱାର୍ଡ ମିନିଂ ଜାନମୁ କି ନାଇଁ, ତାପରେ କେନ୍ ଟେନ୍ସ ନେ ଅଛେ, କାଏଁଟା ନାଇଁ। ମେନ୍ କଥା ତମେ ଦେଖିକରି କେବେ ବି ନାଇଁ ଘବରେଇବ। ଏକ ନମ୍ବର ଜିନିଷ ତ ତମେ ଦେଖବ ଯେ ନାଚୁଥିଲେ, ନାଚୁଥିଲେ ମିନ୍ସ କାଏଁଟା? ନାଚବାଟାକେ ଡାନ୍ସ ବୋଲି କହିସୁଁ, କିନ୍ତୁ ନାଚୁଥିଲେ ଆମେ ଓଡ଼ିଆନେ ଶୁନଲେ ଜାନୁଛାଁ, ଅତୀତରେ କାମ କଣ୍ଟିନ୍ୟୁ ଥିଲେ ଏକା ନାଚୁଥିଲେ, ଖେଲୁଥିଲେ, ଯାଉଥିଲେ, ଏନ୍ତି ବୋଲି କହେମା ଆମେ। ବର୍ତ୍ତମାନ ଥିଲେ ନାଚୁଛନ୍ତି, ଯାଉଛନ୍ତି, ଖେଲୁଛନ୍ତି, ଲେଖୁଛନ୍ତି। ତ ତମେ ଦେଖମା ଯେ ନାଚୁଥିଲେ, ଖେଲୁଥିଲେ, ଲେଖୁଥିଲେ, ଯାଉଥିଲେ ବୋଲେ ଅତୀତର କାମ କଣ୍ଟିନ୍ୟୁ ଅଛେ। ଅତୀତରେ କାମ ଯଦି କଣ୍ଟିନ୍ୟୁ ଅଛେ ବୋଲେ କାଏଁଟା? ଅତୀତ କାଁ ବୋଲି କହିସୁଁ? ପାଷ୍ଟ ବୋଲି କହିସୁଁ। ଆର୍ କଣ୍ଟିନ୍ୟୁ ଥିବାଟା କାଁ ବୋଲି କହିସୁଁ? ପ୍ରୋଗ୍ରେସିଭ ବୋଲି କହିସୁଁ। ବୁଝବାକେ ପଡ଼ବା ସବୁକେ। ତ ଅତୀତ ବା ପାଷ୍ଟ ନେ କାମ ପ୍ରୋଗ୍ରେସ ନେ ଅଛେ, ତ କାଣା ହେବା? Past progressive. Past progressive ବୋଲେ କେନେ ରହେବା? ଇ ଷ୍ଟ୍ରକ୍ଚର ଆମକେ ପକାବାକେ ବାଧ୍ୟ। ଇ ଷ୍ଟ୍ରକ୍ଚର ଆମେ ପକେଇ ସିନା ଦେମା, କିନ୍ତୁ ଫାର୍ଷ୍ଟ ଆମକେ ୱାର୍ଡସ୍ କି ଫ୍ରେଜେସ୍ କେ ଚିହ୍ନବାକେ ପଡ଼ବା। ଫାର୍ଷ୍ଟ ଦେଖୁଁ ଆମେ ୱାର୍ଡସ୍ କି ଫ୍ରେଜେସ୍ କେ ଚିହ୍ନି ଦେଖୁଁ ଆମେ। ଦେଖ, ଛାତ୍ରଛାତ୍ରୀ, ଛାତ୍ରଛାତ୍ରୀକେ ଆମେ କାଁ ବୋଲି କହେମା? ଷ୍ଟୁଡେଣ୍ଟ ତ ନାଇଁ ବୋଲି ପାରୁ, ଜଣେ ନାଇଁ ସେ ଷ୍ଟୁଡେଣ୍ଟସ୍ ବୋଲି କହେମା। ସମସ୍ତ ଲାଗିଛେ, ସମସ୍ତକେ ଆମେ ଜାନିଛୁଁ, ଆମେ ଇଂଲିଶ ନେ ଅଲ୍ ବୋଲି କହିସୁଁ। ଦୁଇଟା ଆମେ ଲେଖିଦେନା। ଇଟା ଗୁଟେ ଗୁଟେ ଆମକେ ଲେଖବାକେ ପଡ଼ବା। ତାହେଲେ ଫାର୍ଷ୍ଟ ସବୁ ଆମେ ଯେନ୍ତି ଅଲ୍ ଲେଖନା, ଅଲ୍ ମାନେ ସମସ୍ତ, ତାପରେ କାଣା କିନି ଷ୍ଟୁଡେଣ୍ଟସ୍ ଲେଖା ହେଇଛେ, ଛାତ୍ରଛାତ୍ରୀ, ତାପରେ କାଣା ଲେଖା ହେଇଛେ? ଶିକ୍ଷକ ଓ ଶିକ୍ଷୟିତ୍ରୀ। ତମେ ମନେ ରଖବ, ଇଂଲିଶ ନେ ଟିଚର ବଏଲେ ଏଖା ଶିକ୍ଷକ ଆଉ ଟିଚର ବଏଲେ ଏଖା ଶିକ୍ଷୟିତ୍ରୀ। ତ ଶିକ୍ଷକ ଶିକ୍ଷୟିତ୍ରୀ ମାନେ ବୋଲି ବୁଝଉଛେ। ତ ଇନେ କାଁଟା ହେବା? ଟିଚର୍ସ ହେବା। କାଣା ହେବା ଇଟା? ଟିଚର୍ସ। ଟିଚର୍ସ ଲେଖିଦେମା ଆମେ। ତାପରେ କାଣା? ସହିତ, ସହିତକେ କାଁ ବୋଲି କହେସନ୍? ୱିଥ୍ ବୋଲି କହେସନ୍। ଷ୍ଟେଜରେ, ଷ୍ଟେଜରେ ବୋଇଲେ କାଣା? ଷ୍ଟେଜକେ ତ ଷ୍ଟେଜ ବୋଲି କହେମା ଆମେ, କିନ୍ତୁ ଷ୍ଟେଜରେ ବୋଇଲେ ତମେ ଜାନିଛ ପ୍ରିପୋଜିସନ୍ ଅନ୍ ଲାଗ୍ସି, ଅନ୍ the stage ବୋଲି କହେମା। ନାଚିବା କାଁ ବୋଲି କହେସନ୍? ଡାନ୍ସ ବୋଲି କହେସନ୍। ଏତ୍କି ଆମେ ଫାର୍ଷ୍ଟ ଲେଖିଦେନା। ଦେଖମା ଆମେ ଶିକ୍ଷକ ଶିକ୍ଷୟିତ୍ରୀ ମାନଙ୍କ, ଶିକ୍ଷକ ଶିକ୍ଷୟିତ୍ରୀ ମାନଙ୍କୁ ଆମେ କାଁ ବୋଲି କହେମା? ଆମେ କହେମା ଟିଚର୍ସ। କାଁ ବୋଲି କହେମା? ଟିଚର୍ସ। ସହିତକେ କାଁ ବୋଲି କହେସୁଁ? ୱିଥ୍। ତାପରେ ଷ୍ଟେଜରେ ବୋଇଲେ କାଁ ବୋଲି କହେମା? ଅନ୍ the stage. କାଁ ବୋଲି କହେମା? On the stage. ନାଚବାଟା କାଁ ବୋଲି କହେସୁଁ? ଡାନ୍ସ। ଓକେ। କିନ୍ତୁ ଆମେ ଏନ୍ତି ନାଇଁ ଲେଖିପାରୁଁ, ଇଟାକେ ଆମକେ ସଜାବାକେ ପଡ଼ବା। କାଁ କରବାକେ ପଡ଼ବା? ଆମକେ ସଜାବାକେ ପଡ଼ବା। ଓକେ, ସଜାଲେ ତ ଆମେ ଲେଖିପାରମା ଇଟା। ଦେଖୁଁ ଆମେ ଫର୍ମୁଲା କାଁ ବୋଲି କହୁଛେ। ଫାର୍ଷ୍ଟ କହୁଛେ ଯେ କିଏ ହେବା? ସବଜେକ୍ଟ। କିଏ ହେବା? ସବଜେକ୍ଟ। ତ ସେଣ୍ଟେନ୍ସ ଲେଖୁଁ ଆମେ, କାଣା ହେବା ସେଣ୍ଟେନ୍ସ ଯେ, ଦେଖ, ସବଜେକ୍ଟ କିଏ? ଛାତ୍ରଛାତ୍ରୀ ଖାଲି ନାଚୁଥିଲେ କେଁ? ଛାତ୍ରଛାତ୍ରୀ ବୋଲି ଖାଲି କହିଛେ କେଁ? ନାଇଁ, ଇନେ କହିଛେ ସମସ୍ତ ଛାତ୍ରଛାତ୍ରୀ। ତ ସମସ୍ତ ଛାତ୍ରଛାତ୍ରୀ ଏଖା ସବଜେକ୍ଟ ହେବା ଇନେ। ଯଦି ଇନେ ତମେ ଷ୍ଟୁଡେଣ୍ଟସ୍ ଲେଖିଦେଲେ ବୋଇଲେ ବି ଭୁଲ ହେଇଯିବା। ଯେନ୍ତି କି ମୁଇଁ ଏବେ କହେବାର୍ ଅଛେ ମୋ ଭଉଣୀ, ତମେ ଖାଲି ଭଉଣୀକେ ସବଜେକ୍ଟ ନେଲେ ହେବା କେଁ? ମୋ ଭଉଣୀ, ମାଇ ସିଷ୍ଟରକେ ନେବାକେ ପଡ଼ବା ସେନେ। ଧରିନିଅ ମୁଇଁ କହେମି ମୋର ସାଙ୍ଗମାନେ, ଇନେ ଖାଲି ଫ୍ରେଣ୍ଡସ୍କେ ନେଲେ ହେବା କେଁ? ନାଇଁ, ମାଇ ଫ୍ରେଣ୍ଡସ୍କେ ନେବାକେ ପଡ଼ବା। ସେନ୍ତି ବୋଇଲେ ସମସ୍ତ ଛାତ୍ରଛାତ୍ରୀ, ଆମେ ଖାଲି ଛାତ୍ରଛାତ୍ରୀକେ ନେଇ ନାଇଁ ପାରୁଁ, ଆମେ କାଣା କର୍ମା କିନି? ଅଲ୍ ଷ୍ଟୁଡେଣ୍ଟସ୍। କାଁ ନେମା ଆମେ? ଅଲ୍ ଷ୍ଟୁଡେଣ୍ଟସ୍, ସମସ୍ତ ଛାତ୍ରଛାତ୍ରୀ। ଏବେ କହ, ଡାଇରେକ୍ଟ ମୁଇଁ ଟିଚର୍ସ କି ୱିଥ୍ କି ଅନ୍ the stage କି ଡାନ୍ସ ଲେଖମି କେଁ? ନାଇଁ। ଫର୍ମୁଲା କାଁ ବୋଲି କହୁଛେ? ୱାଜ୍ କିମ୍ବା ୱେର୍ ଭିତରୁ ଗୁଟେ ବସଲେ ତ ତମେ ସେ ଷ୍ଟ୍ରକ୍ଚରକେ ବନେଇ ପାରବ। କେନ୍ ଷ୍ଟ୍ରକ୍ଚରକେ? ମାନେ ପାଷ୍ଟ ପ୍ରୋଗ୍ରେସିଭ ଷ୍ଟ୍ରକ୍ଚରକେ। କହ, ଛାତ୍ରଛାତ୍ରୀ ମାନେ ବୋଲି କହୁଛେ ବୋଇଲେ କାଁଟା ହେଇଗଲା ନା? Pleural noun. Pleural noun ବୋଇଲେ ଫର୍ମୁଲା କାଁ ବୋଲି କହୁଛେ? ୱେର୍ ବସବା, ବଟଟା ଇଟା। ତ ଆମେ କାଁ ବୋଲି ଲଗାମା? The students ware. ଏବେ ତମେ ମକେ କହ, କାଁଟା ରହିସି? ଭର୍ବ। ଭର୍ବର କାଁଟା? ING। Verb ଖୁଜି ଦିଅ, କେନ୍ଟା? ନାଚୁଥିଲେ। ନାଚବାଟାକେ ଡାନ୍ସ ବୋଲି କହିସୁଁ, କିନ୍ତୁ ଡାନ୍ସ ତ ନାଇଁ ଲେଖିପାରୁ ଆମେ। ଇନେ କାଁଟା ଲେଖମା? The students were dance ନାଇଁ ଲେଖିପାରୁ, ING ମିଶ ଡାନ୍ସ ନେ, ING, dance plus ING, dancing। କାଁଟା ଲେଖମା ଆମେ? Dancing. Okay, the students were dancing ଲେଖନା ଆମେ। ତାପରେ କାଁଟା ଲେଖମା ଆମେ? The students were dancing. କେନ୍ କେନ୍ଟା ଛାଡ଼ି ହେଲା ଆମର? ନାଚୁଥିଲେ ଗଲା, ହେଲା, ନାଚୁଥିଲେ ଗଲା। ତାପରେ କାଣା? ସମସ୍ତ ଛାତ୍ରଛାତ୍ରୀ ଗଲା। ଏବେ ରହେଲା ଦୁଇଟା ଆମର ସାଙ୍ଗେ। କାଣା ରହେଲା ଆମର ସାଙ୍ଗେ? ଶିକ୍ଷକ ଶିକ୍ଷୟିତ୍ରୀ ମାନଙ୍କ ସହିତ ଅନ୍ the stage ରହେଲା। ଇଟା ଆମେ କେନ୍ଟା ଲଗାଲେ ଠିକ୍ ହେବା? ଦେଖ, ମୁଇଁ ତମକେ ଏବେ ହେ କହିଥିନି, ଗୁଟେ କାମ କରବାର୍ ଲାଗି କିମ୍ବା ଗୁଟେ ଜାଗାରେ ପରଫର୍ମ ହଉଛେ ବୋଲେ ଫାର୍ଷ୍ଟ ତମେ ସେ ଜାଗାର ନାଁ ଲେଖିଦେବ। ତାହେଲେ ଯେନ୍ତି କି ଆମେ ଲେଖନା, ଫାର୍ଷ୍ଟ ଆଇସି ପ୍ଲେସ୍, ତାପରେ ଆଏବା ଟାଇମ୍, ନାହେଲେ ତାପରେ ବାକିଟା ମାନେ ଆଏବା। ଏବେ ମତେ ତମେ କହ, ଇନେ ତ ଟାଇମ୍ ନାଇଁ, ଇନେ ଟାଇମ୍ ଆମକେ ନାଇଁ ଦେବା କି ଧରିନିଅ ଆମେ ଗତ ରାତି ବୋଲି କହିଛେ କି ରାତିରେ ବୋଲି କହିଛେ କିମ୍ବା ତମର କାଣା କିନି, ଆମର ଧରିନିଅ ଆମର ଲାଷ୍ଟ ଡେ ବୋଲି କିଛି କହିଛେ କି ନାଇଁ କହେବା। ତ ଆମର ଇନେ ଟାଇମ୍ ନାଇଁ ନା, ଆମର ଦୁଇଟା ଅଛେ, ଗୁଟେ ହଉଛେ ମାନେ ଶିକ୍ଷକ ଶିକ୍ଷୟିତ୍ରୀ ମାନଙ୍କ ସହିତ, ଆଉ ଗୁଟେ ହଉଛେ ଷ୍ଟେଜରେ। ତ ମତେ କହ ତମେ, ବାକିଟାକେ ତ ଆମେ ଟାଇମ୍ ନାଇଁ ନେ ବୋଇଲେ ପ୍ଲେସ୍ ରଖସୁଁ। ଏବେ କହ, ଇ ଦୁଇଟା ଭିତରୁ କେନ୍ଟା ପ୍ଲେସ୍‌କେ ବୁଝଉଛେ? ଡାନ୍ସିଂ, କେନ୍ ଜାଗାନେ ଡାନ୍ସ କରୁଥିଲେ? ଷ୍ଟେଜ୍ ନେ। ତ ଆମେ କାଁ ବୋଲି କହେମା? On the stage. କାଁ ବୋଲି କହେମା ଆମେ? On the stage. All students were dancing on the stage. ଏବେ ତମେ ମତେ କହ, ଛାଡ଼ି ହେଇଛେ କେନ୍ଟା? ଶିକ୍ଷକ ଶିକ୍ଷୟିତ୍ରୀ ମାନଙ୍କ ସହିତ। ତ ଏବେ କେତେ ଲୋକ୍ କାଣା କରବେ କିନି, ଏଟା ଶିକ୍ଷକ ଶିକ୍ଷୟିତ୍ରୀ ମାନଙ୍କେ ଟିଚର୍ସ ଆଉ ସହିତ ବୋଲେ ୱିଥ୍, ଟିଚର୍ସ ୱିଥ୍ ନାଇଁ। ମୁଇଁ ତମକୁ ବାରମ୍ବାର କହିସି ଯେ ଓଡ଼ିଆ ଆଉ ଇଂଲିଶ ପ୍ୟାଟର୍ନ ରିଭର୍ସ ହେସି। ତ ଇନେ ଟିଚର୍ସ ୱିଥ୍ ନି ଲେଖି ପାରୁ, ୱିଥ୍ ଟିଚର୍ସ ଲେଖା ହେବା। କାଣା ଲେଖି ହେବା? With teachers. ତ ଇନେ ଆମେ ଲେଖମା କାଁ ଏଟା? With teachers. ଏନ୍ତି ତମେ ଲେଖବ ବୋଇଲେ ତମର ବାକ୍ୟ ରେଡି। କାଣା ହେବା ଦେଖ, କେତେ ଲମ୍ବା ସେଣ୍ଟେନ୍ସ ଆମେ କରିଦେଇ ପାରନା, ସମସ୍ତ ଛାତ୍ରଛାତ୍ରୀ ଶିକ୍ଷକ ଶିକ୍ଷୟିତ୍ରୀ ମାନଙ୍କ ସହିତ ଷ୍ଟେଜରେ ନାଚୁଥିଲେ, ଆମେ କହିଦେଇ ପାରନା, ନୃତ୍ୟ କରୁଥିଲେ। All students dancing on the stage with teachers, ହେଲା। ସମସ୍ତ ଛାତ୍ରଛାତ୍ରୀ କାଣା କିନି, ଇନେ ଏନ୍ତି ନି ଭାବବ, ଇନେ ଯେ ଶିକ୍ଷକ ଶିକ୍ଷୟିତ୍ରୀ ମାନଙ୍କ ସହିତ ଇଟାକେ ମୁଇଁ ମଝି ବସାସି, ତାପରେ ଷ୍ଟେଜରେ ଇନେ ଇଟା ଲେଖସି, ନାଚୁଥିଲେ ବୋଲେ ଲାଷ୍ଟକେ ଡାନ୍ସିଂ। ନାଇଁ, ଆମକେ English, we have to follow the English pattern, English structure follow କରବା ପଡ଼ବା। All the students were dancing on the stage with teachers ବା ୱିଥ୍ there teachers. ଏନ୍ତି ଲେଖଲେ ଆମର ସେଣ୍ଟେନ୍ସଟା ରାଇଟ୍ ହଉଛେ। ଦେଖୁଁ, ଆର୍ କେତେଟା ଆମେ କରବାର୍ ଟ୍ରାଏ କରି ଦେଖୁଁ, ଆମେ ହେଇପାରୁଛେ କେନ୍ତି ଯେ। ଆର୍ ଗୁଟେ ଦୁଇଟା ଆମେ ଲେଖି ଦେଖୁଁ। ଧରି ନିଅ, ମୁଇଁ ଗୁଟେ ବାକ୍ୟ ଲେଖବାର୍ ଅଛେ, ଧରି ନିଅ, ମୁଇଁ ବାକ୍ୟ ଲେଖବାର୍ ଅଛେ, ମୋ ସାଙ୍ଗ, ମୁଇଁ ଲେଖମି, ମୋ ସାଙ୍ଗ ତା ପରିବାର ସହିତ, ମୁଇଁ କହେବାର୍ ଅଛେ କାଣା କିନି, ତା ପରିବାର ସହିତ ମୁମ୍ବାଇ, ମୁଇଁ କହେମି ମୁମ୍ବାଇ ଯାଉଥିଲା, ମୁଇଁ କହେମି ମୁମ୍ବାଇ ଯାଉଥିଲା। ଏବେ ଦେଖ, ଇ ସେଣ୍ଟେନ୍ସକେ ତମେ ଟ୍ରାନ୍ସଲେଟ୍ କରବାର୍ ଅଛେ। ଗୁଟେ ଜିନିଷ୍ ମତେ ତମେ କହ, ଯାଉଥିଲା, ଯାଉଥିଲା ବୋଇଲେ କାଣା ଅତୀତ ନେ କାମ କଣ୍ଟିନ୍ୟୁ ଥିଲା ଭଳିଆ ଲାଗୁଛେ। ତ କାଁଟା ଲେଖମା ଆମେ? ଗୋ ଲେଖମା। କାଁଟା ଲେଖମା ଆମେ? ଗୋ ଲେଖମା। ତ ଇନେ ଦେଖ, ଗୋ ଖାଲି ଲେଖିଦେଲେ ହେବା କେଁ, କିନ୍ତୁ ଇନର୍ ଫର୍ମ କେନ୍ଟା ବସବା ହେଟା ଜାନବାକେ ପଡ଼ବା। ତ ଆମେ ଏତ୍କି ଜାନନା ଯେ ଯାଉଥିଲେ ବୋଇଲେ ପାଷ୍ଟ ପ୍ରୋଗ୍ରେସିଭ ବୋଇଲେ କେନ୍ ଷ୍ଟ୍ରକ୍ଚର ଲାଗବା? ଏଟା ଇ ଷ୍ଟ୍ରକ୍ଚର ଲାଗବା। ଦେଖ, ମୋ ସାଙ୍ଗ, ମୋ କେ ଆମେ କାଁ ବୋଲି କହେମା? ମାଇ। ସାଙ୍ଗ କାଁ ବୋଲି କହେମା? ଫ୍ରେଣ୍ଡ। କାଁ ବୋଲି କହେମା? ଫ୍ରେଣ୍ଡ, ମାଇ ଫ୍ରେଣ୍ଡ ହେଲା। ତା ପରିବାର ସହିତ, ଇଟା ଗୁଟେ ଦେଇଛେ ତମକେ ଫ୍ରେଜ, ମୁମ୍ବାଇ ଗୁଟେ ଦେଇଛେ ବୋଇଲେ ମୁମ୍ବାଇକୁ ଇଟା ତାର ସହ ଯାଉଥିଲେ। ଫାର୍ଷ୍ଟ ଲେଖିଦେମା ତାହେଲେ ଆମେ। ପରିବାରକେ କହେସୁଁ ଆମେ ଫ୍ୟାମିଲି। କାଁ ବୋଲି କହେସୁଁ? ଫ୍ୟାମିଲି। କିନ୍ତୁ କାର୍ ପରିବାର ବୋଲି ବୁଝଉଛେ? ତାର୍ ପରିବାର ବୋଲି ବୁଝଉଛେ। ଦେଖ, ଗୁଟେ ପିଲା ଯଦି ଅଛେ, ତ ଆମେ କାଣା କି ନାଇଁ, ହି ଲେଖା ହେଇଛେ, ତାର ବୋଇଲେ ଇଟା ହେସି his. କାଣା ହେସି? His. ଇଟା ମାନେ ଆମେ ଧୀରେ ଧୀରେ କରି ପୋଜେସିଭ ନାଉନ, ପୋଜେସିଭ ଆଡଜେକ୍ଟିଭ ବା ତମର ପ୍ରୋନାଉନ ମାନେ ପଢ଼ଲେ ସବୁ ପଢ଼ମା। ହିର କାଁଟା ହେସି? His ହେସି। ଯେନ୍ତି କି ତମେ ଜାନିଛ, ଆଇ ମାନେ ମୁଁ, ମୋର ବୋଇଲେ ମାଇ ହେସି, ଉଇ ବୋଇଲେ ଆମ୍ଭେ ମାନେ, ଆୱାର ବୋଇଲେ ଆମ୍ଭ ମାନଙ୍କର ହେସି, ୟୁ ବୋଇଲେ ତୁମେ ଆଉ your ବୋଇଲେ ତୁମର ହେସି, ପୋଜେସିଭ ଅଧିକାର ବୁଝାସି। ହି ବୋଇଲେ ହିର his ହେସି। ତ ତା ପରିବାର ବୋଇଲେ ଆମେ କାଁ ବୋଲି କହେମା? His family. His family ବୋଇଲେ ତ ତା ପରିବାର, ଏଟା ତ ତମର ଗୁଟେ ନାଉନ ଫ୍ରେଜ ବନିଗଲା। କିନ୍ତୁ ସହିତ, ସହିତକେ ୱିଥ୍ ବୋଲି କହେସୁଁ। ଏବେ ମୁଇଁ ତମକେ କହିଥିନି, ପ୍ରିପୋଜିସନ ଓଡ଼ିଆ ନେ ସିନା ଲାଷ୍ଟକେ ଆଇସି, କିନ୍ତୁ ଇଂଲିଶ ନେ ଫାର୍ଷ୍ଟ ବସସି। ତ ଆମେ କାଁଟା ଲେଖମା? With his family. ତ ମାଇ ଫ୍ରେଣ୍ଡ ଗୁଟେ ମିଲିଗଲା, ୱିଥ୍ his family ଗୁଟେ ମିଲିଗଲା। ଓକେ, ମୁମ୍ବାଇ ବୋଲି କହୁଛେ ବୋଇଲେ କାଣା? ମୁମ୍ବାଇକୁ, ତ ତେନ୍ ତମେ ମୁମ୍ବାଇକୁ ଗୁଟେ ଜାଗାକେ ବୋଇଲେ ତାର ଆଗଲେ ଟୁ ବସାସୁଁ, ଟୁ ମୁମ୍ବାଇ ଲେଖମା ଆମେ। ଏତ୍କି ଗଲା ଏଇଟା। ତାପରେ ଏବେ ମତେ କହ, ଯାଉଥିଲେ, ଯିବାଟା କାଁ ବୋଲି କହେସୁଁ? ଗୋ ବୋଲି କହେସୁଁ। My friend with his family ହେଲା ଟୁ ମୁମ୍ବାଇ ଗୋ, ଏନ୍ତି ତ ନାଇଁ କହିପାରୁ ଆମେ। ଏଇଟା ଖାଲି ଆମେ ଜଷ୍ଟ ୱାର୍ଡ କିମ୍ବା ଫ୍ରେଜକେ ତାର ମିନିଙ୍ଗସ୍ ଲେଖି ଆନନା। ଆମକେ ଇ ଷ୍ଟ୍ରକ୍ଚର ଫଲୋ କରବାକେ ପଡ଼ବା। କହ, ସବଜେକ୍ଟ କିଏ? ସବଜେକ୍ଟ ହଉଛେ ମାଇ ଫ୍ରେଣ୍ଡ। ସବଜେକ୍ଟ ହଉଛେ କିଏ? ମାଇ ଫ୍ରେଣ୍ଡ। ସବଜେକ୍ଟ ହଉଛେ ମାଇ ଫ୍ରେଣ୍ଡ। କେତେଟା ଫ୍ରେଣ୍ଡ? ଜଣେ। ଜଣେ ବୋଇଲେ କାଁଟା? Singular noun. Singular noun ବୋଇଲେ ଦୁଇଟା ଭିତରୁ ଗୁଟେ ବାଛ, ୱାଜ ବସବା, ୱେର ବସବା? ୱାଜ ବସବା। ମାଇ ଫ୍ରେଣ୍ଡ ୱାଜ। ଏବେ କହ, ଗୋ ଖାଲି ଲେଖିଦେମି କେଁ? ଗୋ ନେ ING ପରେ କେଁ? ଗୋ ନେ ING ମିଶଲେ କାଁଟା ହେବା? ଗୋ ନେ ING ମିଶଲେ ଗୋଇଂ। କାଣା ହେବା? ଗୋଇଂ। ତ ମାଇ ଫ୍ରେଣ୍ଡ ୱାଜ ଗୋଇଂ ଲେଖବାକେ ପଡ଼ବା ଆମକେ। ଏବେ କହ, ଯିବାର ଲାଗି ତମକେ ମୁଇଁ କହିଥିନି, ମୁଇଁ ଗୁଟେ ଜାଗା ଦରକାର, ପ୍ଲେସ୍ ଫାର୍ଷ୍ଟ ଆମେ ଲେଖସୁଁ। କହ, କେନ୍ ଜାଗାକେ? ମୁମ୍ବାଇକେ, ଟୁ ମୁମ୍ବାଇ। ତ ମୁଇଁ ଲେଖମି, "My friend was going to Mumbai." ତାପରେ କାଏଁଟା? ତାର ପରିବାର ସହିତ, ତ ତା ପରିବାର ସହିତ ଗୁଟେ ଫ୍ରେଜଟା ଆମେ ହେତେ ଇଂଲିଶ ନେ ଇ ଫ୍ରେଜ ବନେଇ ଦେନା ନା ଆମେ। ତ କାଏଁଟା ଲେଖମା ଆମେ? With his family. ଆମେ କାଏଁଟା ଲେଖମା? With his family. "My friend was going to Mumbai with his family." ଏନ୍ତି ହେଲେ ବାକ୍ୟ ଠିକ୍ ହେବା। କେତେ ଲୋକ୍ କାଁ କରବେ ଇଟାକେ, ତା ବଏଲେ his, ତାପରେ ପରିବାର ବଏଲେ ଫ୍ୟାମିଲି, ସହିତ ବଏଲେ ୱିଥ୍, ଇଟାକେ ନାଇଁ, ଇଟାକେ ତମେ ୱାର୍ଡ ହିସାବେ ବନାଲେ ନାଇଁ, କହିନି କେଁ? କେତେକେ ୱାର୍ଡ ବନାମା, ଯେନ୍ଟା ଫ୍ରେଜ ଦରକାର ଫ୍ରେଜ ବନାମା। ତ ଇଟାକେ ୱାର୍ଡ ହିସାବେ ତମେ ସଜେଇ ନେବ, his family with ନାଇଁ ହୁଏ, ଇଟାକେ ଟୋଟାଲକେ ଆମକେ ଗୁଟେ ହିସାବେ ବନାବାକେ ପଡ଼ବା। ତ ଫାର୍ଷ୍ଟ ଆମେ ୱାର୍ଡକେ, ତାପରେ ଆମେ ଫ୍ରେଜକେ ଟ୍ରାନ୍ସଲେଟ୍ କଲେ ଏକା ତାପରେ ସେଣ୍ଟେନ୍ସ ବନେଇ ପାରମା। ତ ଇନେ ଯଦି ଇଟାକେ ଦେଖ, with his family, with his family ବଏଲେ କାଏଁଟା? ତା ପରିବାର ସହିତ। ତ ଇଟା ବନେଇ ଦେଲା କେ ଗୁଟେ କିନି ଆମେ କେନ୍ ରଖିଦେନା? ଆମେ ଲାଷ୍ଟକେ ରଖିଦେନା ଇଟା। ତ ଲେଖନା, "My friend was going to Mumbai with his family." ଏନ୍ତି କରି ଆମେ ସେଣ୍ଟେନ୍ସ ବନେଇ ଦେଇ ପାରମା। ତ ଆଶା କରୁଛେଁ ତମକେ ଯେକୌଣସି ସେଣ୍ଟେନ୍ସ ଯଦି ପାଷ୍ଟ ପ୍ରୋଗ୍ରେସିଭରେ ଦେଲେ ବନେଇ ପାରବ ବୋଲି କରି। ପାଷ୍ଟ ପ୍ରୋଗ୍ରେସିଭ ଗୁଟେ ଜିନିଷ ମନେ ରଖବ, ପାଷ୍ଟ ପ୍ରୋଗ୍ରେସିଭ କାଏଁଟା କିନି, ପାଷ୍ଟର ଅର୍ଥ ଅତୀତ, ପ୍ରୋଗ୍ରେସିଭ ବଏଲେ ଚାଲୁଥିବା। ଅତୀତରେ ଗୁଟେ କାମ ଚାଲୁଥିଲେ ଆମେ କାଁ ବୋଲି କହେମା ତାକେ? Past progressive. ଯେନ୍ତି କି ସେମାନେ ଖେଲୁଥିଲେ, ମୁଁ ଯାଉଥିଲି, ବାପା ମା ମନ୍ଦିର ଯାଉଥିଲେ, ମୁଇଁ କହେବାର ଅଛି ମୋ ସାଙ୍ଗସାଥି ମାନେ ବିଦ୍ୟାଳୟକୁ ଆସୁଥିଲେ, ଛାତ୍ରଛାତ୍ରୀ ମାନେ ସେପଟକୁ ଯାଉଥିଲେ। ଏନ୍ତି ବାକ୍ୟ ମାନକେ ଆମେ କେନ୍ ରଖମା? ପାଷ୍ଟ ପ୍ରୋଗ୍ରେସିଭ ନେ। ଷ୍ଟ୍ରକ୍ଚର କାଁଟା ମନେ ରଖବ? ସବଜେକ୍ଟ ରହେବା, ୱାଜ୍ କିମ୍ବା ୱେର୍ ଭିତରେ ଗୁଟେ ରହେବା, ଭର୍ବର ଆଇଏନଜି ରହେବା, ତାପରେ ଅବଜେକ୍ଟ ରହେବା, ତାପରେ ଅଦର ଜିନିଷ ମାନେ। ଏନ୍ତି କରି ଆମେ କାଣା କର୍ମା କିନି, ଗୁଟେ ଜିନିଷକେ ସଜେଇ ନେଇ ପାରମା। ତ କାଣା କର୍ମା କିନି, ତମର ଲାଗି ଗୁଟେ ଟାସ୍କ ଇଟା, ହେଲା, ଇଟାକେ ତମେ ଟ୍ରାନ୍ସଲେଟ୍ କରି କରି ମତେ କାଣା କରବ କିନି, ଜଣାବ। ଓକେ, ତମର ଲାଗି ଟାସ୍କ ହଉଛେ, ଇ ଦୁଇଟା ସେଣ୍ଟେନ୍ସକେ ତମେ ଟ୍ରାନ୍ସଲେସନ କରି କରି ମତେ ମାନେ କମେଣ୍ଟରେ ଜଣାବ। ଯଦି ତମେ ଭଲ୍ କରି ଭିଡିଓ ଦେଖୁଛ ଆଉ ମାନେ ବୁଝି ପାରୁଛ, ଇ ଦୁଇଟା ସେଣ୍ଟେନ୍ସକେ ଟ୍ରାନ୍ସଲେଟ୍ କରି ଯଦି ତମେ କମେଣ୍ଟରେ ଜଣେଇ ପାରଲ ବୋଲେ ମୁଇଁ ଜାନମି ଯେ ତମେ ଆକ୍ଚୁଆଲି ଜିନିଷକେ ବୁଝି ପାରୁଛ ବୋଲି କରି। ଦେଖ, ଲେଖା ହେଇଛେ, ଗତକାଲି 10ଟା ସମୟରେ ଅନେକ ଲୋକ ବିଦ୍ୟାଳୟ ଆଡ଼କୁ ଆସୁଥିଲେ। ତ ଇଟାକେ ତମେ ଦେଖିକରି ଘବରେଇବାର ନାଇଁ। ଦେଖ, ଆସୁଥିଲେ ଲେଖା ହେଇଛେ, ଆସୁଥିଲେ ବୋଲେ କାମ କଣ୍ଟିନ୍ୟୁ ଥିଲା, ଆସବାଟା କାଁ ବୋଲି କହିସୁଁ? କମ୍ ବୋଲି କହିସୁଁ। ବିଦ୍ୟାଳୟ ଆଡ଼କୁ, ଆଡ଼କୁ ବୋଇଲେ କାଁ ବୋଲି କହେସନ୍? ଇଂଲିଶ ନେ ମନେ ରଖବ, ଟୁୱାର୍ଡସ ବୋଲସନ୍। ଆର୍ ତାପରେ ଆଡ଼କୁ, ସ୍କୁଲକେ କାଁ ବୋଲି କହେମା? ବିଦ୍ୟାଳୟକେ ସ୍କୁଲ ବୋଲି କହେମା। ଅନେକ ଲୋକ କାଁ ବୋଲି କହେମା? ଅନେକ ବୋଇଲେ ହଉଛେ ମେନି, ଲୋକମାନେ ହଉଛେ ପିପଲ, ହେଲା। ତ 10ଟା ସମୟରେ ବୋଇଲେ ଆମେ କାଁ ବୋଲି କହିସୁଁ କିନି, ଆମେ ଏଟ୍ ବୋଲି ଲଗାଯାଇସି, ଏଟ୍ 10 AM ଲେଖମା। କାଁ ଲେଖମା? ଏଟ୍ 10 AM। ଗତକାଲି କାଁ ବୋଲି କୁହାଯାଇସି? ୟେଷ୍ଟରଡେ। କାଁ ବୋଲି କୁହାଯାଇସି? ୟେଷ୍ଟରଡେ। ତ ଇଟାକେ ମୁଇଁ "Yesterday at 10 AM many people towards schools coming" ବୋଲମି କେଁ? ନାଇଁ, ହେନ୍ତି କହି ନାଇଁ ପାରେ ମୁଇଁ। ଆମକେ ଫର୍ମୁଲା ପକାବାକେ ପଡ଼ବା। କେନ୍ ଫର୍ମୁଲା? ସବଜେକ୍ଟ ଲାଗ୍ସି, ତାପରେ ତମର କାଣା ୱାଜ୍ କିମ୍ବା ୱେର୍ ଭିତରୁ ଗୁଟେ ଲାଗ୍ସି, ତାପରେ ତମର କାଣା ଅବଜେକ୍ଟ, ତାପରେ ବାକିଟା ମାନେ ଲାଗ୍ସି। ହେନ୍ତି ଲଗେଇ ଆନବ। ଦେଖ, ଅନେକ ଲୋକ ହେବା ତମର ସବଜେକ୍ଟ, ତାପରେ ଦେଖବ ୱାଜ୍ ୱେର୍ ଭିତରୁ କେନ୍ଟା ଗୁଟେ ବସବା, ତାପରେ ଆସିବା କମ୍ ବୋଲି କହେସନ୍, କମ୍ ନେ ଲେଖିପାର, ଆଇଏନଜି ଲଗାବ, ବିଦ୍ୟାଳୟ ଆଡ଼କୁ ବୋଲେ ଇଟା ଲଗାବ, ତାପରେ ଦୁଇଟା ଟାଇମ୍ ଫ୍ରେଜ୍ ରହେଲା, ଗୁଟେ ହଉଛେ ଗତକାଲି ଆଉ ଗୁଟେ ହଉଛେ 10 AM। ଦେଖ, ଗୁଟେ ପଏଣ୍ଟଟା ମନେ ରଖବ, ମୁଇଁ କହୁଛେଁ, ପ୍ଲେସ୍ ଆରୁ ଟାଇମ୍ ଦେଇଥିଲେ ସିନା ପ୍ଲେସ୍ ତମେ ଆଗ ଲଗେଇ ଦଉଥିଲ ଆଉ ତମେ ଟାଇମ୍କେ ପରେ ଲଗଉଥିଲ। ଇନା 10ଟାରେ ବି ଗୁଟେ ସମୟ ଆର୍ ଗତକାଲି ବି ଗୁଟେ ସମୟ। ଏନ୍ତିଟା ମାନକେ କାଣା କରାଯାଇସି କିନି, ସ୍ମଲ୍ରୁ ବିଗ୍ ଲେଖାଯାଇସି। କାଣା କରାଯାଇସି? ସ୍ମଲ୍ ୟୁନିଟ୍ରୁ ବିଗ୍ ୟୁନିଟ୍ ଲେଖାଯାଇସି। ମତେ କହ, 10ଟା ଗୁଟେ ବଡ଼ ଟାଇମ୍ କି ଗତକାଲି? ଗତକାଲି ହଉଛେ ଗୁଟେ ଦିନକେ ବୁଝଉଛେ, ସେ ହେବା ବଡ଼, ଆଉ 10ଟା ହଉଛେ ତମର କାଣା, 10ଟା ସମୟ, ସେଟା ହଉଛେ ଛୋଟ ଟାଇମ୍। ତ ଫାର୍ଷ୍ଟ ଆଏବା ଇ ତମର କାଣା ଏଟ୍ 10 AM, ତାପରେ ଆଏବା ୟେଷ୍ଟରଡେ। ଏନ୍ତି କରି ସେଣ୍ଟେନ୍ସ ଲେଖିକରି ମତେ ମାନେ ପ୍ରପର ମାନେ ଇଟା କରିକି ଦେଖାବ କମେଣ୍ଟରେ। ତୁମେ ତୁମର ବାପା ମାଙ୍କ ସହିତ ବଜାର ଯାଉଥିଲ। ଦେଖ, ଯାଉଥିଲ ଲେଖା ହେଇଛେ, ଯାଉଥିଲ ବୋଇଲେ କାଣାଟା? ଗୋ, ଗୋର ଗୋଇଂ ହେବା, ବଜାରକୁ ବୋଇଲେ କାଣାଟା? To market. ଏବେ ଶୁନ, ବାପା ମାକେ ଆମେ ଗୁଟେ ୱାର୍ଡରେ କହିପାରସୁଁ, ଆଉ ଫାଦର ଆଣ୍ଡ ମଦର ବୋଇଲେ ବି ଚଲବା, ନାହେଲେ ପ୍ୟାରେଣ୍ଟସ୍ ବୋଇଲେ ବି ଚଲବା, ଯେନ୍ଟା ବି ତମେ କହିପାର। ପ୍ୟାରେଣ୍ଟସ୍ ସହିତ ତମେ ଜାନିଛ, ସହିତ ବୋଇଲେ ୱିଥ୍, ତାକେ ଆମେ କାଣା ଆଗରୁ ଲଗାଯାଇସି। ତୁମେ ୟୁ ହେଲା, ତୁମର କାଣାଟା? ୟୋର। ତ ଇ ଜିନିଷକେ ତମେ କାଣାଟା କି ନାଇଁ, ତମେ ସଜେଇ କରି ଇଟାକେ ଲେଖି ଆନବ। ଇ ଦୁଇଟା ସେଣ୍ଟେନ୍ସକେ ତମେ ଯଦି କରେକ୍ଟଲି ଟ୍ରାନ୍ସଲେଟ୍ କରିଦେଇ ପାରଲ ଆଉ କମେଣ୍ଟରେ ଜଣାଲ ବୋଇଲେ ମୁଇଁ ଜାନମି ଯେ ତମେ ଆକ୍ଚୁଆଲି ଜିନିଷକେ ବୁଝି ପାରୁଛ ବୋଲି କରି। ଆଉ ଯଦି ଭଲ୍ ଲାଗଲା ବୋଇଲେ ମୁଇଁ ତମକେ ବାରମ୍ବାର କହୁଛେଁ, ଦେଖ, ତମର ଥ୍ରୁରୁ ଏଖା ମାନେ ମୁଇଁ କାଣା କିନି ଅଧିକ ଲୋକର ସାଙ୍ଗେ କନେକ୍ଟ ହେଇପାରମି। ତ ତମର ଲାଗି ଯେହେତୁ ଫ୍ରି କ୍ଲାସ୍ କରୁଛେଁ, ଏଇଟାକେ ଟିକେ ଲାଇକ୍ କରବ, ଲାଇକ୍ କଲା ପରେ କମେଣ୍ଟ ନିହାତି କର, କମେଣ୍ଟ କର, ହେଲା, ଭୁଲ ହଉ, ଠିକ୍ ହଉ, ଯାହା ବି ହଉ, କମେଣ୍ଟ କର। କମେଣ୍ଟ କଲା ପରେ ତମେ ସେୟାର କରିଦେବ, ଯେତେ ବି ତମର ସାଙ୍ଗସାଥି ଅଛନ୍, ତମର କ୍ଲାସମେଟ୍ ଅଛନ୍, ତାପରେ ତମର କାଣା ଯେନ୍ ଯେନ୍ ଲୋକମାନକେ ଜାନିଛ, ଯେନ୍ ମାନେ କି ଇଂଲିଶର ଟିକେ ରିକ୍ୱାରମେଣ୍ଟ ଅଛେ ବା ସେମାନେ ଗ୍ରାମାର କିମ୍ବା ରାଇଟିଂ ସ୍କିଲ୍ କିମ୍ବା ତମର କମ୍ପିଟେଟିଭ୍ ପ୍ରିପେୟାର କରୁଛନ୍, ଶିଖବାର ଅଛେ କିମ୍ବା ନବମ, ଦଶମ କିମ୍ବା +2ରେ ପଢୁଛନ୍, ସେମାନକେ ସେୟାର କରିଦେବ। ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରବାର ନାଇଁ ଭୁଲବ। Thank you.